ଆଜି ମୁଇଁ ଅଛେ ପାଟନାଗଡ଼ କିଷାନ ମେଲାରେ, ଆଉ ମୋର୍ ସାମ୍ନା ଦେଖି ପାରୁଥିବେ ମହିନ୍ଦ୍ରାର ଗୁଟେ RTP, rice ଟ୍ରାନ୍ସପ୍ଲାଣ୍ଟର ଅଛେ। ତ ଆସୁନ୍ ଇଥିର୍ ବାବଦେ ଜାନମା, କେନ୍ତା ଏଥିରେ ସ୍କିମ୍ ରହୁଛେ ଗଭର୍ନମେଣ୍ଟ ତରଫରୁ, ଏଥିରେ ପ୍ରାଇସ୍ କାଣା ରହୁଛେ, ସବସିଡି କାଣା ରହୁଛେ, ଆଉ 1 ଘଣ୍ଟାରେ କେତେ ଏରିଆ କଭର କରିପାରବା, ତାର୍ ସାଙ୍ଗେ ସାଙ୍ଗେ ତାର୍ ପ୍ରାଇସ୍ କାଣା ଅଛେ ଜାନମା। ତ ଆସୁନ୍। ନମସ୍କାର ଆଜ୍ଞା। ନମସ୍କାର। ପହଲା ଟିକେ ନିଜର ପରିଚୟ ଦେବେ। ମୋର୍ ନାଁ ହଉଛେ ଶୁଭାଶିଷ ସାହୁ। ମୁଇଁ ମୀରା ଆଲଫା ଏଗ୍ରିଟେକ୍‌ରୁ ଆସିଛେଁ, ବଲାଙ୍ଗୀର ଡିଲର ତରଫରୁ ଇନକେ ଆସିଛେଁ। ଆଜ୍ଞା। ତ ଏଇଟା ଆପଣଙ୍କର ରହୁଛେ ମହିନ୍ଦ୍ରାର ରାଇସ୍ ଟ୍ରାନ୍ସପ୍ଲାଣ୍ଟର। ମଡେଲ କାଣା ରହେବା ଏଇଟା? ମଡେଲ ହଉଛେ ଏଇଟା MP461। ଚାର୍ ଧାଡ଼ିଆ ଯେନ୍ଟା କି ଏଇଟାକେ କହେମା। ଆଚ୍ଛା, ଏଇଟା ହଉଛେ ଚାର୍ ଧାଡ଼ିଆ। ଛଅ ଧାଡ଼ିଆ ବି ଆସୁଛେ? ଛଅ ଧାଡ଼ିଆ ବୋଲେ ଆସବା ସେଟା। ଆସବା। ଠିକ୍ ଅଛେ। ଇଥିର ପ୍ରାଇସ୍ କେତେ ରହେବା? ଇତାର ପ୍ରାଇସ୍, ବେଷ୍ଟ ପ୍ରାଇସ୍ ରହୁଛେ 2,35,000 ଟଙ୍କା ଇତାର ପ୍ରାଇସ୍‌ଟା ରହେବା। 2,35,000। ସବସିଡି କେତେ ଆସବା? ସବସିଡି 1,10,000 ଟଙ୍କା ସବସିଡି ଆସବା ଏଥିରେ। 1,10,000 ସବସିଡି। କଟଲେ କେତେ ଚାଷୀକେ ଦେବାର ପଡ଼ବା? ସବସିଡି କାଟି କରି 1,25,000 ଚାଷୀକେ ଦେବାର ପଡ଼ବା। 1,25,000। ଏଥିରେ ଫାଇନାନ୍ସର ବି ସୁବିଧା ଅଛି? ହଁ, ଫାଇନାନ୍ସର ବୋଲେ ସୁବିଧା ହେଇପାରବା। ଠିକ୍ ଅଛେ, ଏବେ ଆମକେ ଟେକ୍ନିକାଲ ଡିଟେଲ ଇଥିର ବାବଦେ କହେବେ, ଆଉ ତାର ସାଙ୍ଗେ ଆମକେ ଇଟା କହେବେ ଯେ ଜଣେ ଚାଷୀକେ କେନ୍ଥିର୍ ଲାଗି ଇଟା ଲାଭଜନକ ହେଇପାରବା। ପାରମ୍ପରିକ ହିସାବେ ଆଗରୁ ଯେନ୍ ମାନେ କରୁଛନ୍, ସେମାନେ ତାକର ପାରମ୍ପରିକ କାମକେ ଛାଡ଼ିକରି ଇଟାକେ ନେଲେ କେନ୍ ହିସାବେ ଲାଭ ପାଇପାରବେ, କେତେ ଲାଭ ପାଇପାରବେ, ଟିକେ ଡିଟେଲ ଆମକେ ଟିକେ ବୁଝାବେ। ଦେଖୁନ୍, ଗୁଟେ ଚାଷୀ ଯଦି ନେବାର୍‌କେ ଚାହେବା, ତାହାକେ ଇହାଦେ ଲେବର ମିଲବାଟା ବହୁତ ପ୍ରୋବ୍ଲେମ। ବିଲକୁଲ, ହଉଛେ ପ୍ରୋବ୍ଲେମ। ହଉଛେ। ତାପରେ ଯେ ଲେବର ସାଙ୍ଗେ ସାଙ୍ଗେ ଏଇଟା ଦୁଇ ଜଣରେ ଆରାମସେ କାମ କରିପାରବେ। ଖାଲି ଦୁଇ ଜଣ ଏଥିରେ ରହିଲେ ଆରାମସେ। ଦୁଇ ଜଣ ଆରାମସେ କାମ କରିପାରବେ। ଯେତେ ଏରିଆ ହେଲେ ବି କରିପାରବେ। ଇତାର ଯଦି ଦୁଇ ଜଣ ଯଦି କାମ କରବେ, ଏଥିରେ ଆମର ଏଇଟା ହଉଛେ ପେଟ୍ରୋଲ ଇଞ୍ଜିନ ଯେନ୍ଟା କି। ଓକେ, ପେଟ୍ରୋଲ ଇଞ୍ଜିନ। କେତେ HP engine ଲାଗୁଛେ ଏଥିରେ? ଏଇଟା 5 HPର ପେଟ୍ରୋଲ ଇଞ୍ଜିନ ଏଇଟା। ତ ଏଥିରେ ଘଣ୍ଟାକ ଆମର ଅଧା ଏକର ଆରାମସେ କରିପାରବେ। ଘଣ୍ଟାରେ କେତେ ଏରିଆ କଭର କରିପାରବା? ଅଧା ଏକର ଆରାମସେ କରିପାରବେ। ଅଧା ଏକର। ଆଚ୍ଛା। ତ 2 ଘଣ୍ଟାରେ ଆପଣ ଏଇଟା 1 ଏକର ଆରାମସେ କାମ କରିପାରବେ ଏଇଟା। ଆଚ୍ଛା, ତ ସେ ଦୁଇ ଜଣ ଏକା? ହଁ, ସେ ଦୁଇ ଜଣରେ। ତ ଆପଣ ଲେବର ଯଦି ଲଗାଲେ ବେଲେ ଏଇଟା 1 ଏକରରେ କେତେ ଖର୍ଚ୍ଚ ଆଉଛେ? ମିନିମମ୍ 5ରୁ 6,000 ଟଙ୍କା ଖର୍ଚ୍ଚ ଆଉଛେ। ଏଭରେଜଟେ। ବିଲକୁଲ। ତ ଆପଣ ନିଜେ ଏଇଟା କାଲକୁଲେଟ କରବେ ବେଲେ 2 ଲିଟର ପେଟ୍ରୋଲକେ 200 ଟଙ୍କା, ଲେବର ଖର୍ଚ୍ଚ ଯେନ୍ ଅପରେଟ କରବା, ସେ ନେବା 500 ଟଙ୍କା। ଆଉ ଗୁଟେ ଯେନ୍ ଲେବର ଲଗାବେ, ଯେନ୍ ବି 500 ଟଙ୍କା ନେବା, ଗୁଟେ ଦିନ ହିସାବେ ନେବା। ହଁ, ଗୁଟେ ଦିନ ହିସାବେ ନେବା। ଆଉ ଏଇଟା ଯେନ୍ଟା କି ଜଷ୍ଟ 2 ଘଣ୍ଟାରେ 1 ଏକର କରିଦେବା। 1 ଏକର କରବା। ଠିକ୍। ଆଉ ଯେନ୍ ଲେବର ଲଗାବେ, ପହ୍ଲାଟା ଦୁହାରା ଦୁହରି କରି କରି ଇନ ରଖବା ସେ। ଆଚ୍ଛା, ସେ 300-400 ମିନିମମ୍ ନେବା। ତ ଆପଣଙ୍କର କେତେ ଖର୍ଚ୍ଚ ହେବା? 500 ଗୁଟେ ଅପରେଟର ନେବା, ଆଉ ଏଇଟା 300 ନେବା, 800 ଟଙ୍କା। 800 ଟଙ୍କା ଲେବର ଯେନ୍ଟା ଦୁଇ ଜଣ ଲେବରରେ ପଲେଇଗଲା। ଠିକ୍। ଆଉ 200 ଟଙ୍କା ଆପଣଙ୍କର ପେଟ୍ରୋଲ, 1000 ଟଙ୍କା। ତ ଆପଣ 3 ଏକର ନୂଆ ଯଦି ନେବେ, 3ରୁ 4 ଏକର ଆରାମସେ ରୁଇ ପାରବେ। ଗୋଟେ ଦିନରେ? ଗୋଟେ ଦିନରେ। ତ ଆପଣଙ୍କର ଖର୍ଚ୍ଚ ହେବା 800 ଟଙ୍କା ପେଟ୍ରୋଲରେ ଯଦି ଗଲା, 1600ରୁ 1800 ଟଙ୍କା ଖର୍ଚ୍ଚ ହେବା। 800 ଟଙ୍କା ପେଟ୍ରୋଲରେ ଯିବା, ଯେନ୍ 4-5 ଏକର ଲାଗି, ଆଉ 800 ଟଙ୍କା ଲେବର ଚାର୍ଜ, 1600 ଟଙ୍କା। 1600 ଟଙ୍କାରେ ଧରି ଦଉନ୍, ଆପଣ ଯଦି ଖାନା ଖର୍ଚ୍ଚ ବୋଲେ ଏଡ୍ କରବେ ବେଲେ 2000। ମେଣ୍ଟେନାନ୍ସ ଖର୍ଚ୍ଚ ବି ରହେଲା, ତ 2000 ଗୋଟେ ଦିନରେ, ଗୋଟେ ଦିନରେ 2000 ଖର୍ଚ୍ଚ। 4-5 ଏକର କରବା। ଚାଷୀ ନିଜେ ସେଟା, ଚାଷୀ ନିଜେ ଯଦି 1 ଏକର କଲା, ତ 5000 ଟଙ୍କା ଖର୍ଚ୍ଚ ହଉଛେ। 3 ଏକର ଖର୍ଚ୍ଚ। 4-5 ଏକର ଆମେ ଯେନ୍ ଏଭରେଜ ହିସାବ କରିଛୁ, 4-5 ଏକରରେ ପାଖାପାଖି 20,000। 20,000 ଖର୍ଚ୍ଚ ହଉଛେ ବେଲେ କେତେ ବହୁତ ତାର ମାନେ ପ୍ରଫିଟ ପାଇବା ଚାଷୀ ଏଥିରେ। ଆର୍ ତାର ମାନେ ଧାନ ଗଲେ ଏଥିରେ ବେଶୀ ପାଇପାରବା ଏଥିରେ। ଆଚ୍ଛା, ଧାନ ବି ବେଶୀ ପାଇପାରବା। ଧାନ ଗଲେ ବେଶୀ। କେନ୍ତା ହିସାବେ ସେଟା? ଧାନ ଯେନ୍ ବେଶୀ ପାଇବା, ଏଇଟା ହଉଛେ ଧାଡ଼ି ରୁଆ ହେବା। ଧାଡ଼ି ରୁଆରେ ଆପଣ ସୂର୍ଯ୍ୟ କିରଣଟା ପାଇପାରବା ସେଥିରେ। ସୂର୍ଯ୍ୟ କିରଣ ଆଉ ପବନ, ଅକ୍ସିଜେନ ବି ବଢ଼ିଆ ଗଲେ ତ ଏଇଟା କୀଟ ଲାଗବାର କିଛି ଏଇଟା ନାଇଁ ନ ତାର ମାନେ। ଓକେ। ଠିକ୍, ଠିକ୍। ଆଉ ଗଛ ଧାଡ଼ି ରୁଆ ହେଇପାରବା, ସେମ୍ ଡିଷ୍ଟାନ୍ସରେ। ଡିଷ୍ଟାନ୍ସରେ ଏଇଟା କରିପାରବା। ହେଇପାରବା। ଏଥିରେ ଯେନ୍ ରୁଇବାର ଲାଗି ହେଲେ ଅଲଗା ହିସାବେ ଆମର ପହ୍ଲା ପକାବାର? ନାଇଁ, ହେଟା ଆମେ ନିଜେ ଆମର ପିଲା ଯାଇକରି ଆପଣଙ୍କୁ ପହଲା ବତାବା ସେଟା। ବତାବା, ତାପରେ ଆପଣଙ୍କର ପ୍ଲାଣ୍ଟିଂଟା ହେଇପାରବା। ଆଚ୍ଛା, ଏଥିରେ ରୁଇବାର ଲାଗି ଅଲଗା ହିସାବେ ପକାବାର ପଡ଼ବା। ସେଟା ତାର ଅଲଗା ସିଷ୍ଟମ। ଅଲଗା ବେଡ୍ ଟାଇପର ପକାବାର। ବେଡ୍ ଟାଇପର। ଆଚ୍ଛା, ଏଥିରେ ଅଲଗା ହିସାବେ ପକାବାର ପଡ଼ବା। ବେଡ୍ ଟାଇପର ପକାବାର। ସେ ସିଷ୍ଟମ ବି ଆପଣ ବତେଇଦେବେ। ବତେଇଦେବେ ଆମେ। ଠିକ୍। ଯେତେବେଲେ ଆପଣ ଆମରନୁ ଗାଡ଼ି ନେବେ, ସେ ସିଷ୍ଟମଟା ଆମର ପିଲା ଯାଇକରି ସେ ସିଷ୍ଟମଟା ବତାବେ ଆପଣଙ୍କୁ। ଠିକ୍। ଆଉ ଏଥିରେ ଫଙ୍କସନ ମାନେ କାଣା କାଣା ରହବା, ସେଟା ମାନକେ ଟିକେ ବତେଇଦେବେ ଆମକେ। ଦେଖୁନ୍, ଏଇଟା ଆମର ରସିରେ ଷ୍ଟାର୍ଟ ହେବା ଏଇଟା। ରସିରେ ହେଇପାରବା। ରସିରେ ଷ୍ଟାର୍ଟ ହେବା ଏଇଟା। ଠିକ୍ ଅଛି। ଆଉ ଇନ ଅଛେ, ଗିୟର ଅଛେ, ଦୁଇଟା ଅଛେ। ଏଇଟା ଏକ, ଦୁଇ, ଆଉ ରିଭର୍ସରେ ଗୁଟେ ଗିୟର ଅଛେ। ଆଚ୍ଛା। ତିନିଟା ଗିୟର। ଆଗକେ ଯିବାର୍ ଲାଗି ଦୁଇଟା ଗିୟର ଅଛେ। ହଁ, ଆଗକେ ଯିବାର୍ ଲାଗି ଦୁଇଟା ଗିୟର ଅଛେ, ଆର୍ ରିଭର୍ସରେ ଗୁଟେ ଗିୟର ଅଛେ। ଆଚ୍ଛା, ଦୁଇଟା ଗିୟର ଯେନ୍ ଅଛେ, ମାନେ ଦୁଇ ସ୍ପିଡରେ କାମ ହେଇ ପାରବା ନା ଗୁଟେ? ନାଇଁ, ନାଇଁ, ରୋଡରେ ଚଲାବାର୍ ଲାଗି? ରୋଡରେ ଚଲାବାରଟା ହଉଛେ 2 ନମ୍ବର ସ୍ପିଡ। 2 ନମ୍ବର ଗିୟରଟା ହଉଛେ ରୋଡରେ ଚଲାବାର୍ ଲାଗି। ଆଉ 1 ନମ୍ବରଟା ପ୍ଲାଣ୍ଟିଂ କରବାର୍ ଲାଗି। ପ୍ଲାଣ୍ଟିଂ କରବାର୍ ଲାଗି, ଠିକ୍। ଆଉ ଯଦି କେନ୍ ଜାଗାରେ ଗୁଟେ ଛାଡ଼ି ଗଲା ବେଲେ ରିଭର୍ସ କଲେ କରିପାରବେ ଆର୍ ପ୍ଲାଣ୍ଟିଂ କରିପାରବେ ସେ ଜାଗାରେ ଆପଣ। ଓକେ, ଠିକ୍ ଅଛେ। ଆଉ କାଣା ଫିଚର୍ସ ମାନେ? ଏଥିରେ ହାଇଡ୍ରୋଲିକର ସିଷ୍ଟମ ଦେଇଛେ କି ଯେନ୍ଟା କି ଇଟା ଡାଉନ କଲେ ହାଇଡ୍ରୋଲିକ ଉଠି ପାରବା। ଆରୁ ଯଦି କେନ୍ ଜାଗାରେ ମେସିନ୍ କାଣା ଖରାପ ହେଲା, ଯଦି ଫଙ୍କସନ ବତେଇ ଦେଲା ବେଲେ ଇଟା ଏଇ ଜାଗାଟା ବନ୍ଦ କରିଦେବେ ବେଲେ ନାଇଁ ଖାଲି ଇଞ୍ଜିନଟା ଚାଲୁଥିବା। ଆରୁ ଏ ମେସିନଟା ବନ୍ଦ ହେଇଯିବା। ଆଚ୍ଛା, ଇଞ୍ଜିନଟା ଚାଲୁଥିବା, ବାକି ପ୍ଲାଣ୍ଟିଂ ବାକି ପ୍ଲାଣ୍ଟିଂ ସବୁ ଏରିଆଟା ବନ୍ଦ ହେଇଯିବା। ବନ୍ଦ ହେଇଯିବା। ସେଫ୍ଟି ସେଟା ତାର ମାନେ ଗୁଟେ। ହିସାବେ ଏଇଟା ତାର ମାନେ କେତେ କେତେ ମନ୍ଦା, ତାର ମାନେ କେତେ କେତେ ଗଛ ତାର ମାନେ ଏଇଟା ଆଡଜଷ୍ଟ କରବାର ଲାଗି ଦେଇଛେ। ଏଇଟା ଦୁଇଟା, ଚାରଟା, ଛଅଟା, ଏଇଟା ତାର ମାନେ ଗଛ ଆଡଜଷ୍ଟ କରବାର ଲାଗି। ଆଚ୍ଛା, ନିଜର ହିସାବେ ଆଡଜଷ୍ଟ କରି ପାରମା। ମ୍ୟାକ୍ସିମମ୍ କେତେଟା ଗଛ ତକ୍ ନେଇ ପାରବା? ଏଇଟା 16ଟା ଗଛ ତକ୍ ନେଇ ପାରବା। 16ଟା। ବାକି ନର୍ମାଲି ଯେନ୍ ଚାଷୀ ମାନେ ଏଇଟା ପ୍ଲାଣ୍ଟିଂ କରୁଛନ୍, କେତେ ହିସାବେ କରୁଛନ୍? ଛଅଟା, ଆଠଟା ମିନିମମ୍। ଛଅଟା ଆଠଟାରେ କରୁଛନ୍। ଆଉ ଡିଷ୍ଟାନ୍ସ ବି ଏଥିରେ ଆମର କରିହେବା ଆଡଜଷ୍ଟ। ହଁ। ଆଚ୍ଛା, ଏଥିରେ ଆମେ ରୋ ଟୁ ରୋ ଆଉ ଗଛରୁ ଗଛ ଡିଷ୍ଟାନ୍ସକେ ଯଦି ଆଡଜଷ୍ଟ କର୍ମା, କେନ୍ତା ସେଟା କରିପାରମା? ଆପଣ ଦେଖି ଆସୁନ୍, ଇନ ଗଛରୁ ଗଛ ଗୁଟେ ଡିଷ୍ଟାନ୍ସଟେ ଦେଇଛେ। ଆଚ୍ଛା, ଗଛରୁ ଗଛକେ। ହଁ। ଇନ ଗୁଟେ ଏଇଟା ଆଡଜଷ୍ଟମେଣ୍ଟଟେ ଦେଇଛେ। 16, 18, 20। ଏଇଟା ଏତେ CM ରେ ଏଇଟା ତାର ମାନେ ଆଚ୍ଛା, ସେତ୍କି ସେଣ୍ଟିମିଟର ଡିଷ୍ଟାନ୍ସ ଆଡଜଷ୍ଟ କରି ହେବା। କରି ହେବା ଇନ। ସେ ଜାଗାରେ ଗୁଟେ ଦେଇଛେ। ଠିକ୍, ଠିକ୍। ଆଚ୍ଛା, ଗଛରୁ ଗଛ ଡିଷ୍ଟାନ୍ସକେ ସେଥିରୁ ଆମେ ଆଡଜଷ୍ଟ ଆଡଜଷ୍ଟ କରିପାରମା। ଆଚ୍ଛା, ଏଥିରେ ଫାଇନାନ୍ସର ବି ସୁବିଧା ହେଇପାରବା କେଁ? ଫାଇନାନ୍ସର ବୋଲେ ସୁବିଧା ହେଇପାରବା। ହେଇପାରବା। ଆଚ୍ଛା, ଏଟାକେ ଜଣେ ଚାଷୀ ଯଦି ନେବାର୍ ଲାଗି ଚାହେବା ତ କେନୁ ନେଇ ପାରବା? ଏଟା ଆମର ସୋରୁମ୍ ଅଛେ, ସମ୍ବଲପୁର ରୋଡ, ହିରୋ ସୋରୁମ୍ ଆଗାଡ଼େ ଗୋକୁଲ ଧାମ ଅଛେ, ସେନ ଆମର ସୋରୁମଟା ଏଇଟା। ସେନ ଅଛେ। ଠିକ୍ ଅଛେ, ଆପଣଙ୍କର କଣ୍ଟାକ୍ଟ ନମ୍ବର ବି ସ୍କ୍ରିନରେ ଆମେ ଦେଇଦେମା, ସେ ନମ୍ବରରେ କଲ୍ କରିକରି ବି ମଗେଇ ପାରବେ କିମ୍ବା ଭିଜିଟ୍ କରିପାରବେ। ଠିକ୍ ଅଛେ ଆଜ୍ଞା, ବହୁତ ବହୁତ ଧନ୍ୟବାଦ ଡିଟେଲରେ ବତେଇଥିବାର ଲାଗି। ଠିକ୍ ଅଛେ ଆଜ୍ଞା, ଠିକ୍।